ୟା କେନେସ୍ ରେ ଗୁଟେ ପ୍ରୋବ୍ଲେମ ହେସି, ଯେନ୍ଟା କି ଆସନ୍ ଦେଖେଇଦେମି। ତାର ଯେନ୍ ବ୍ୟାକ୍ ସାଇଡ୍ ର ଟାୟାର ର ଉପରେ ଯେନ୍ ଲାଇନର ଥିସି, ସେଟା ମୋଷ୍ଟଲି କାଣା କରସି, କପଡ଼ାର ଦେଇଦେସି କମ୍ପାନୀ। ତ ହେଥିର୍ ଲାଗି କାଣା ହେସି, ବେଶୀ ଦିନ ଏଟା ଲାଷ୍ଟିଂ ନି କରେ। ଆର୍ ଆପଣଙ୍କର ସେଟା ଏନ୍ତା ହେଇକରି ବାହାରି ଯାଏସି। ତ ଇଟା ହେଲା ଆପଣଙ୍କର କିଆ କେନେକ୍ସ ଗାଡ଼ି, ଯେନ୍ଥିରେ କି ଆମେ ଲଗାକେ ଯାଉଛୁଁ ଗୋଟେ ଫାଇବର, ଯେନ୍ଟା କି ଆପଣକେ ଆସନ୍ ଦେଖେଇ ଦଉଛେଁ। ଏଟା ସେ ଫାଇବର ଯେନ୍ଟା କି ହେଥିରେ ଫିଟିଂ ହେବା। ଏଟା ବର୍ତ୍ତମାନ କଟିଂ ଚାଲିଛେ। ହେଇ ସାରିଲା ନା, ସେ କେନେକ୍ସର ଯେନ୍ ଲାଇନରଟା ଲଗଉଥିନୁ, ଆସନ୍ ଦେଖେଇଦେବି। ଏଟା ସେ ଫାଇବରଟା ଯେନ୍ଟା ଆପଣକେ ଦେଖେଇଥିଲି, ସେ ଫାଇବରଟା କି ଆମେ ବର୍ତ୍ତମାନ ଲଗେଇ ସାରିଲୁ ନା। ଦେଖୁନ୍। ଏଟା ପ୍ରାୟ କାଣା ହଉଛେ କି ଆପଣଙ୍କର ଯେନ୍ କିଆ କେନେକ୍ସ ଗାଡ଼ି, ମାରାଜୋ ଗାଡ଼ି, ଏଥିରେ ଯେନ୍ କପଡ଼ାଟା ଯେନ୍ ଦେଇ ଦଉଛେ, ଏଥିର୍ ଲାଗି ପ୍ରୋବ୍ଲେମ୍। ବେଶୀ ଦିନ ଗଲେ କାଣା କି ବର୍ଷେ ଅଧେ ହେଇଗଲେ ଗାଡ଼ିର ସେଟା ହାର୍ଡ ହେଇକରି ସେଟା ବେଣ୍ଡ ହେଇଯାଉଛେ ଆର୍ ଛିଡ଼ି ଯାଉଛେ। ତ ସେଟା ବହୁତ ଲୋକକେ ପ୍ରୋବ୍ଲେମ୍ ହଉଛେ। ହେଥିର୍ ଲାଗି କାଣା କି ଏଟା ଆମର ଦୁକାନେ ଫାର୍ଷ୍ଟ ଟାଇମ୍ ହଉଛେ ଖରିଆର ନେ। 2 ବର୍ଷ ହେଲା ବିଗତ ଲଗେଇ ଆସୁଛୁଁ। ଇ ଫାଇବରଟା ଯେନ୍ଟା ଲାଗିଛେ ବର୍ତ୍ତମାନ, ଏଟା କାଣା କି 4-5 ବର୍ଷ ଆପଣଙ୍କର ରହିଯିବା। ଏଟା ବେଶୀ ଖର୍ଚ୍ଚା ବି ନି ହୁଏ। କେନେକ୍ସରେ ଦି ସାଇଡ୍ରେ ଲାଗୁଛେ ଆର୍ ମାରାଜୋରେ ଚାରଟା ସାଇଡ୍ରେ ଲାଗୁଛେ। ଆପଣ ଆମକେ ଯୋଗାଯୋଗ କରିପାରବେ। ଆମେ ତ ନମ୍ବର ଆପଣକେ ତଲେ ଏକା ସବୁବେଲେ ଦେଇ ଦେଉଛୁଁ। ଆପଣ ଯଦି ଆପଣ କିଆ କେନେକ୍ସ ଅଛେ କି ମାରାଜୋ ଅଛେ ବେଲେ ଆପଣ ଆମକେ ଯୋଗାଯୋଗ କରିପାରବେ। ଧନ୍ୟବାଦ।